ସବୁ ବର୍ଷ ଦିୱାଲିନେ ମୁଇଁ ଇ ମିଠା ତ ଘରେ ନିଶ୍ଚୟ ବନାସି। ଦେଖବାକେ ବି ଏତ୍କି ସୁନ୍ଦର ଦିଶସି ଯେ ଦେଖୁ ଦେଖୁ ଏକା ମନ୍ ଭରି ଯାଏସି। ଇ ବର୍ଷ ଦିୱାଲିନେ ବି ମୁଇଁ ଇଟା ଘରେ ବନେଇଥିଲି ଆର୍ ସାଇ ପଡ଼ିଶା ସମସ୍ତଙ୍କେ ଦେଲି। ସମସ୍ତେ ଖୁବ୍ ତାରିଫ କଲେ, ଖୁବ୍ ବଢ଼ିଆ ଲାଗୁଛେ ବୋଲିକରି କହୁଥିଲେ। ତ ଇଟା ବନାବାର୍ ଲାଗି ମୁଇଁ 3 କପ୍ ମଇଦା ନେଲି, ସେଥିନେ ଅଧା ଚାମୁଚ ବେକିଂ ପାଉଡର, 2 ଚାମୁଚ ଘି ଆର୍ ଟିକେ ଟିକେ କରି ପାଣି ଦେଇ କରି ତାର୍ ଗୋଟେ ଟାଇଟ୍ ଡୋ ବନେଇ ନେଲି ଆର୍ ଉପରେ ଟିକେ ଘି ଘସି କରି ଓଦା କପଡ଼ା ଗୋଟେ ଢାବି କରି 15-20 ମିନିଟ୍ ଛାଡ଼ିଦେଲି। ପଛେ ଗୋଟେ ପ୍ୟାନ୍ ନେ ଘି ଟିକେ ଦେଇ କରି କାଜୁ ବାଦାମକେ କାଟି କରି ଭାଜଲି। ସେଥିନେ ଖୁଆ ଆର୍ ମିଲ୍କ ପାଉଡର ଦେଇ କରି ଭଲସେ ମିଶେଇ ନେଲି। ସାଦା ଖୁଆ ନଉଛନ୍ ବେଲେ ସେଥିରେ ଚିନି ଆଡ୍ କରବେ, ମୁଇଁ ମିଠାଟା ନେଇଛେ। ତାର୍ ପଛେ 1 କପ୍ ଚିନି ଆର୍ 1/3 କପ୍ ପାଏନ୍ ଦେଇ କରି ଭଲସେ ଫୁଟେଇ ନେଲି। ବାସ୍ନା ହେବା ଲାଗି ଦୁଇଟା ଇଲାଇଚି ପକେଇଛେ। ଚିନି ସିରା ଟିକେ ଅଠାଲିଆ ହେଲା ପରେ ମୁଇଁ ବନ୍ଦ କରିଦେଲି ଗ୍ୟାସ୍କେ। ତାର୍ ପଛେ ମଇଦାନୁ ଛୋଟ ଛୋଟ ଗୁଲା କାଟି ନେଲି। ଚେପି ଚେପି କରି ତାକେ ପୁରୀ ସେପ୍ରେ ବନେଇ ନେଲି। ତାର୍ ପଛେ ତାର୍ ମଝିନେ ବନେଇ କରି ରଖିଥିବା ଖୁଆର ଷ୍ଟଫିଂକେ ଆଡ୍ କଲି। ତାକେ ଏମିତି ଫୋଲ୍ଡ କରି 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 ସାଇଡ୍ରେ ଡିଜାଇନ ବନେଇ ନେଲି। ଟିକେ ପିଞ୍ଚ କରବେ ଆର୍ ପରେ ଫୋଲ୍ଡ କରବେ, ଇଜିଲି ଡିଜାଇନ ବନିଯିବା। ତେଲ୍ ଟିକେ ହାଲକା ଉଷୁମ ହେଲା ପରେ ସବୁକେ ଇଥିନେ ଆଡ୍ କଲି। ଗ୍ୟାସ୍କେ ଲୋ ଫ୍ଲେମ୍ରେ ରଖିକରି ଓଲଟେଇ ଓଲଟେଇ ତାକେ ସୁନେଲି କଲର୍ ଆସବା ପତେ ଭାଜି ନେଲି। ତାର୍ ପଛେ ଗରମ ଗରମ ଚିନି ଶିରାନେ ବୁଡ଼େଇ କରି ତାକେ ବାହାର କରିନେଲି। ଦିଶୁଛେ ନା କେତେ ସୁନ୍ଦର, ପୁରା ଦୀପମାନଙ୍କର ବାକି ଦିଶୁଛେ।